Hi all, welcome to new vlog. So ଆଜି ଦେଖମା ଆମର୍ ବାରିରେ କାଣା କାଣା ସବୁ ଫଲିଛେ। ତ ଇଟା ଫାର୍ଷ୍ଟ ହଉଛେ, ଇଟା କାଙ୍କଡ଼। ଆକ୍ଚୁଆଲି କମ୍ କମ୍ ଫଲୁଛେ, ବାକି ବର୍ଷର ଏନ୍ତା ଜହନି ଫଲବାର୍। ଆକ୍ଚୁଆଲି ଆମ ଘରେ ଏନ୍ରାଟା ସେ ଫୁଲ୍ ନାଇନ, ଯେନ୍ଟା କି ଜୁଟାସନ୍ ମାଇଁ ସାଙ୍ଗେ, ତାପରେ ଫଲ୍ ଧରସି। ତ ହେଥିର୍ ଲାଗି ତ ଗୁଟେ ଗାଁରୁ ଆନଲେ ହିଁ ଜୁଟଉଛୁଁ। ତ ଇଟା କମ୍, ମାନେ କମ୍ କମ୍ ଫଲୁଛେ, ବେଶୀ ନାଇଁ ଧରବାର୍, ଫୁଲ୍ ଝଡ଼ି ଯାଉଛେ ଅଧା ଫଲ୍ ଧରି କରି ବି। ଏତ୍କି କେ ଫଲ୍ ଧରି ଆମେ ଖାଇସୁଁ ନା, ଦୁଇ ତିନ୍ ଥର୍, ଚାର୍ ଥର୍, ପାଞ୍ଚ ଥର୍ ଏନ୍ତି ତୋଲି କରି ଖାଇସୁଁ। ଏଥରକ ଗୁଟେ ବି ନାଇଁ ତୋଲବାର୍ ତାରି। ଆଉ ଇଟା ହଉଛେ ଗୋଲ୍ ମିର୍ଚା, ଯେନ୍ଟା କି ବହୁତ ରାଗ୍ କରସି। ଗୁଟେ ତମେ ଲଗେଇଦେବ ଯେଁଥି ବେଲେ ବି ବହୁତ ରାଗ୍ କରସି। ଇଟା ଗୋଲ୍ ମିର୍ଚା ଜଗେଇଛୁଁ, ପୁରା ପାଚି ଗଲାନ ଗଛ୍ ସାରା ସବୁ, ନାଇଁ ତୋଲବାକେ। ବେଶୀ ଲଙ୍କା ଗଛ ଅଛେ ତ। ତ ଦୁଇ ପ୍ରକାର ଲଙ୍କା ଗଛ ଅଛେ, ତ କେନ୍ଟା ବଲି ଖାଏବ? ତ ଗୁଟେକେ ଖେଲେ ଗୁଟେକେ ଛାଡ଼ବାକେ ପଡୁଛେ, ଆଗରଟାକେ ଆଗ, ପଛରଟାକେ ପଛେ। ତ ଇଟା ବି ଅଛେ ଆଉ ଇଟା ବି ଅଛେ, ଇଟା ଲମ୍ ଲମ୍ଟା। ଇଟା ଭାଜବାକେ ବହୁତ ଭଲ୍ ଲାଗ୍ସି। ଇଟା ବି ରାଗ୍ କରସି ଟିକେ ଟିକେ, ଯେ ଗୋଲ୍ଟା ବେଶୀ ରାଗ୍ କରସି। ଇଟା ବି ପୁରା ଜବର ଫଲିଛେ, ଇଟା ମୋର୍ କାକା ଜଗେଇଛେ ଆକ୍ଚୁଆଲି ଇଟା। ସବୁଥି ଫଲଲାନ, ଫଲ୍ ନାଇଁ ତୁଲବାର୍ ତା। ନାଇଁ ତୁଲବାର୍, ପାଚିଗଲେ ଶୁଖୁକି ବାଟି ଖାଇବାକେ ଭଲ୍ ହେବା ବୋଲିକରି। ଆଉ ହେନ୍ତି କଞ୍ଚା କଞ୍ଚା କେତେ ଖାଏବ, ତ ଭାଜଲେ ଭଲ୍ ଲାଗ୍ସି। ତ ଇଟା ହଉଛେ ଚିଞ୍ଚଡ଼ା ଗଛ୍। ଆକ୍ଚୁଆଲି ଆମର୍ କଳାହାଣ୍ଡିରେ ମିଲ୍ସି କେନ୍ତା ଯେ ମୁଇଁ ଜାନେ। ଯଦି କଳାହାଣ୍ଡିର ଲୋକ୍ ଦେଖୁଛନ୍ ବେଲେ କମେଣ୍ଟରେ କହେବ କି ମିଲ୍ସି ବୋଲିକରି, ଯଦି ନାଇଁ ମିଲେ ବେଲେ ନାଇଁ ମିଲି ବି କହେବ। କେନ୍ କେନ୍ ଆଡ଼େ ମିଲୁଥିବା, ବାକି ମୁଇଁ ଆମର୍ ଗାଁ ପାଖେ କେନେ ବି ନାଇଁ ଦେଖଲାର୍ ଇଟା ଚିଞ୍ଚଡ଼ା ଗଛ୍। ଆକ୍ଚୁଆଲି ଇଟା ମାମୁଁ ଘର୍ ଗାଁରୁ ଆନିଥିନୁ। ଆଉ ଇଟା ହଉଛେ ବରବଟି ଗଛ୍, ବେଶୀ ଫଲୁଛେ ଆକ୍ଚୁଆଲି। ଆମେ 2-3 ଦିନ ତୁନ୍ ଶାଗ୍ ରାନ୍ଧଲୁ ନା, ଭାଜଲୁ ନା ବି। ଇଟା ଆର୍ ଧରିଛେ ଜୋରସେ, ଫୁଲ୍ ଫୁଟୁଛେ, ଜୋରସେ ବି ଫଲୁଛେ। ଆଉ କେନ୍ କେନ୍ ଆଡ଼େ ବରବଟି କାଣା କହେସନ୍ ଯେ କମେଣ୍ଟରେ ଟିକେ କହେବା ତ। ବହୁତ ଆଡ଼େ କାଣା କାଣା କହେସନ୍, ମୁଇଁ ବି ନାଇଁ ଜାନେ। ଆମର୍ ଆଡ଼େ ବରବଟି କହେସନ୍ କଳାହାଣ୍ଡି। ଯଦି ଭିଡ଼ିଓ ଭଲ୍ ଲାଗିଥିବା, ଲାଇକ୍, କମେଣ୍ଟ, ସେୟାର। ଟାଟା ଅଲ୍।